ଆର୍ ପହ ଆସିଛେ ମୁଇଁ ଶିବ ମନ୍ଦିର। ହେ ତୁମ ଦେଉଲେ କାଞ୍ଜଲେ ଜାଗର ବାବା ହୋ। ଆଚ୍ଛା। ହେ ମୋର୍ ମନ ଦେଉଲ ପୁରା ଅନ୍ଧାର। ହେ ତୁମ ଦେଉଲେ କାଞ୍ଜଲେ ଜାଗର ବାବା ହୋ। ଆଚ୍ଛା, ଆଚ୍ଛା। ହେ ମୋର୍ ମନ ଦେଉଲ ପୁରା ଅନ୍ଧାର। ଯେ ମାମୁଁ ଗୋ, ଏଛେନ୍ ସେ ବାବା ଶୁନବେ ତ ଗୋ ପିଲା। ପଚାଶ ଫିକି ହେବେ। ପଚାଶ ଫିକି ହେବେ। ସତେ ଗୋ, ହେ ଆଜି ନୁହେଁ ସେ ଜାଗର। ହେ ଆଜି ନୁହେଁ ସୋମବାର। ହେ ଆଜି ନୁହେଁ ସେ ଜାଗର, ନୁହେଁ ସୋମବାର, ନୁହେଁ ସେ ଜାଗର, ନୁହେଁ ସୋମବାର। ପନୁ ଆସିଛେ ବି ଶିବ ମନ୍ଦିର। ହେ ତୁମ ଦେଉଲେ କାଞ୍ଜଲେ ଜାଗର ବାବା ହୋ। ହେ ମୋର୍ ମନ ଦେଉଲ ପୁରା ଅନ୍ଧାର। ହେ ତୁମ ଦେଉଲେ କାଞ୍ଜଲେ ଜାଗର ବାବା ହୋ। ହେ ମୋର୍ ମନ ଦେଉଲ ପୁରା ଅନ୍ଧାର। ଯେ ମାମୁଁ ଗୋ, ଆମେ ସେ ବାବା ଲାଗି କାଣା ଆନିଛୁ ଜାଣିଛ ଗୋ ପିଲା? କାଣା ଆନିଛୁ ବୋଲୁଛ? ହେ ଅରଖ ଦୁଦୁରା ଚମ୍ପା କନିଅର ଗୁନ୍ଥି ଅଛେଁ ମୁଇଁ ମାଲି। ଆର୍ ଭୋଲା ବାବାକେ ପିନ୍ଧାମି ବୋଲି, ଭୋଲା ବାବାକେ ପିନ୍ଧାମି ବୋଲି। ହେ ଅରଖ ଦୁଦୁରା ଚମ୍ପା କନିଅର ଗୁନ୍ଥି ଅଛେଁ ମୁଇଁ ମାଲି। ଭୋଲା ବାବାକେ ପିନ୍ଧାମି ବୋଲି, ଭୋଲା ବାବାକେ ପିନ୍ଧାମି ବୋଲି। ହେ ଆଜି ନୁହେଁ ସେ ଜାଗର, ହେ ଆଜି ନୁହେଁ ସୋମବାର, ହେ ଆଜି ନୁହେଁ ସେ ଜାଗର, ନୁହେଁ ସୋମବାର, ପପନୁ ଆସିଛେ ଶିବ ମନ୍ଦିର। ଯେ ମାମୁଁ ଗୋ, ଶୁଣୁଛନ୍ କି ନି ଗୋ ପିଲା? ସତେ କାଁ? ହେ ତୁମ ଦେଉଲେ କାଞ୍ଜଲେ ଜାଗର ବାବା ହୋ। ହେ ମୋର୍ ମନ ଦେଉଲ ପୁରା ଅନ୍ଧାର। ହେ ତୁମ ଦେଉଲେ କାଞ୍ଜଲେ ଜାଗର ବାବା ହୋ। ହେ ମୋର୍ ମନ ଦେଉଲ ପୁରା ଅନ୍ଧାର। ଯେ ନନି ଲୋ, ହେ, ଏଛେନ୍ ଶୁନଲେ କି ନି ପଚରେ ଦେଖ ଲୋ। ଯେ ଆଗୋ ମାମୁଁ। ଏ କଲି ଭାଇ। ଶୁନୁଛନ୍ କି ନି ବୋଲୁଛେଁ? ଶୁନୁଛନ୍ କି ନି ବୋଲୁଛ? ହଏ, ହଏ। ନାଇଁ ବୋଲୁଛେଁ। ନାଇଁ ବୋଲୁଛନ୍। ନାଇଁ ବୋଲୁଛନ୍। ଯେ ନନି ଲୋ, ଯଦି ଆମର ଡାକ୍ ଶୁନବାର ଥିତା କେତେବେଲେ ଆମର ଡାକ୍ ଶୁନି ସାରତେନ। ହଁ। ଏନ୍ତା ଡାକି ଡାକି ସକାଲ ପାଇଗଲେ, ମୋ ଡାକ୍ ନି ଶୁନଲ ବନି। ସେଥିଲାଗି ଆମେ ଚାଲ ଘରକେ ଯିମା। ଚାଲ ଯିମା। ଚାଲ, ଚାଲ। ହଁ। ଶୁଇ ପଡୁଛେ, ଡଣକେ ରଖବା। ପିଲାକେ ଶୁଇ ଦଉଛେ ଆର୍ ଶୁଇ ପଡୁଛେ ବୋଲଛେ। ଶୋ ନାଇଁ। ଆଇ? ହବ, କେନ୍ତା ଖାଇଛ? ଏ ଭଲ୍ ହେଇଛେ, ଆଁ? ବନେ ବନେ। ଯେନ୍ ତେଲ ମଖାଲି କେନ୍ତା ଲାଗଲା? ତେଲ ମଖାଲୁ ଯେ, ହା, ବିଚରାକେ। ଚାବି କେନେ ଥିଲ ରାଇଲ? ଚାବି ତମର ଫୁଲି ଭିତରେ। ତମର ଭତ୍ତା ପଇସା କାଁ କଲ? 10-20 ଦେତ କି ନି? ହେଟା ସେ ବାକସ ଭିତରେ ଅଛେ। ନି କାଁ ଗୋ? ଭତ୍ତା ପଇସା କାଁ କଲ? ବାକସ ଭିତରେ ଭରି ଦେଇଛେ ରେ। ଗୁରୁ ବୁଝାମି। ଆଇ? କାଁ କଲ? ତୋର ତାଲା କେଡ଼େଟା ରେ ବୁଆ? ଯେ ଗୋ! ଏ ମା, ହେତେ ତାଲା ଚାବି ଖୋଲା ଖୋଲି ହ ପୁତା, ଇଧର ଆଇଓ। କାଁ ବୋଲୁଛ? ଏ ମା, ଭିତରକେ ଟିକେ ଆସ ବୋଲଛେ। ତମେ କେନ୍ତା ବୁଝସ ବୋଲୁଛେ? କାଁ କରବୁ ରେ ମା? ୟାଦଦାସ୍ତ ବୋଲେ ଦଉଛୁ। ହେନ୍ତା କାଏଁ? ହଏ। ଯେ କାଁ ବୋଲୁଛ ବୋଲୁଛେ? ସେ କାହିଁ କାହିଁ ଯାଉଛୁ, କାହିଁ କାହିଁ ହଉଛୁ ମୁଇଁ। ବା ଘରକେ ଜମେଲା ଘରକେ ଯାଉଥିଲୁ ଆମେ। ବୁଆ ଘରକେ ଗଲ? ହଁ। ଆର୍ ଫେର ଆଉଛ? ହଏ। ଭଗବାନ। ଯେ ଯିବାଟା ଯିବ। ହଁ, ହଁ। ତମର ବହୁ ଘରକେ ଟିକେ କହିଦେବ ଯ। ମୋର ବହୁକେ ନାଇଁ, ମତେ କହ କାଣା କହବ ଯେ। ବା, ତମେ ଘରର କିଏ ଯେ? ଘରର ମାଲକେନ୍ ମୁଇଁ। କାଁ କେନ୍? ମୋର ଲାଗି ବୋଲି ଘର ଚଲୁଛେ। ଯେତେ ବୁଢ଼ା ଅଛନ୍ ସବୁ ମୋ ଲାଗି ଚଲୁଛନ୍। ତମର ଲାଗି ଚଲୁଛନ୍? ନାହେଲେ ବିଚରେ ସବକେ ତେଲ ମଖାସି। କାହାକେ ଘଣ୍ଟେ, କାହାକେ 2 ଘଣ୍ଟା, କାହାକେ 5 ମିନିଟ, ସବକେ ତେଲ ମଖେଇ ଦେସି। ଘଣ୍ଟା ଘଣ୍ଟା, ବୁଢ଼ା ମାନଙ୍କଟା ଘଣ୍ଟା ଘଣ୍ଟା ଲାଗ୍ସି କି ନାଇଁ? ହଏ, ହଏ। କାଁ କହବ ରେ ମା? ଯେ ଆଗୋ ମାମୁ, କାଁ ବୋଲୁଛ? ଯେ ଯିବାଟା ଯିବ। ହଁ, ହଁ। ତମର ବହୁ ଘରକେ ଟିକେ କହିଦେବ ଯେ ବୋଲଛେ। ମତେ କହିଲେ ନା ହୁଏ? ହେନ୍ତା କାଏଁ? ହଁ। ଯେ ନା ଲୋ ବହୁ। ଯେ କାଇଁ ହେଲା ଲୋ, ମୋର ଗେହ୍ଲି ବନି? କାଁ ହେଲା ଲୋ, ଗେହ୍ଲି ବନି ବଲେ ଛାଡ଼ି ଯାଉଛେ। ସତେ? ହଁ। ମା କେନ୍ କେନ୍ ଆଡ଼େ ଛାଡୁଛେ? ଯେନ୍ ଜାଗାରେ ଛାଡୁଛେ, କାହାକେ ଦେଖେଇ ହଉଛେ କାଁ? ସତେ ନାଇଁ ଦେଖେବା। ଯେ ନନି ଲୋ, କାଁ ହେଲା ମତେ ଡାକଲ ବୋଲଛେ? ହ୍ୟାଲୋ, ତମେ କାନ ଆଗେ ଆଗେ ପଲେଇ ଗଲ? ଆର୍ ତମକୁ କାଁ ଅସୁବିଧା ହେଲା? ହେଲେ ଇ ଦୋତରା ମତେ ଡାକେ ଆର୍ ବଡ଼ା ନାମ ଦାଗ ଦେଉଛନ୍। କାଁ ବୋଲୁଛନ୍ ଯେ ଲୋ? କାଁ ବୋଲେ ଜାନୁଛ? ତମର ବହୁକେ ଡାକ ଯେ କବାର ଅଛେ ବୋଲୁଛନ୍। ହେନ୍ତା ବୋଲୁଛନ୍? ହଁ, ହଁ। ସତେ ଲୋ ବନି, ଝି ମାମୁ ଗୋ। ପିଲା ଗୋ, ମୋର୍ ଠାନେ ତମର କାଁ କବାର କହ ତ? ଏ ବୁଆ, ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ଝି ମାମୁ ଗୋ, ଆମେ ତ ଭଗବାନଙ୍କର ସେବା କରବାର ଲାଗି ଆଇଥିଲୁ ଗୋ ପିଲା। ହେଲେ କାଁ ହେଲା ଯେ ଆମର୍ ଡାକ୍ ବିଲକୁଲ ନାଇଁ ଶୁନଲେ ଜାନିଛ? ମୁଲେ, ମୁଲେ ନାଇଁ। ମୁଲେ ନାଇଁ ଶୁନଲେ ଗୋ। ନାଇଁ, ତରା ପଟିଆ, ତରା ପଟିଆ ରହୁଛେ ଗା। ଯେ ଯିବାଟା ଯିବ। ଯେ ତମର ସେଟା ସୁଟି। ବଇଲେ? ସେଟା ସୁଟି ବୋଲେ ନି ବୁଝଲ? ନାଇଁ ଜାନୁ ଗୋ ଆମେ। ତାର ସୁଟି ବୋଲେ କାଣା ସେଟା? ସେଟା ସୁଟି ବୋଲେ ନି ବୁଝଲ? ନାଇଁ ବୁଝୁ ଆମେ ହେନ୍ତା ହିନ୍ଦୀ ୱାର୍ଡ। ସେଟା ବୋଲେ ତମର ନାଁ। ଆର୍ ସୁଟି ବୋଲେ? ବୋଲେ ନି ବୁଝଲ? ନାଇଁ ବୁଝବା। ତମର ଗାଁ। ନାଁ ଗାଁ ପଚରାଉଛ? ଓଏ। ହେନ୍ତା କାଁ? ଝି ମାମୁ ଗୋ, ନାଁ ଗାଁ ପଚରାଉଛ ତ? ହେନ୍ତା ହେଲେ ମାମୁ ଗୋ, ତମକୁ ନାଁ କହି ଦଉଛୁ। ମୋର୍ ଗେହ୍ଲା ମାମୁ ମନ ଧ୍ୟାନ ଦେଇକରି ଶୁଣୁଥିବ। ମାମୁ ଗୋ। ହାୟ ଗୋ ଗେହ୍ଲା ମାମୁ ମୋର, ହାୟ ଗୋ ରସିଆ ଗୋ ମୋର, କେତେ ପଚାରୁଛ ତୁମେ ବାରମ୍ବାର ମା। ଆରେ ରଜିନ ଯେ ନାଁଟା ଗୋ ମୋର, ହୟ ଗୋ ମାମୁ, ଏ ରଜିନ ବୋଲି ନାଁଟା ଯେ ମୋର। ମାମୁ ଗୋ, ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁନ ତ କହି ଦଉଛୁ। ହାୟ ଗୋ ଗେହ୍ଲା ମାମୁ ମୋର, ହାୟ ଗୋ ରସିଆ ଗୋ ମୋର, ହାୟ ଗୋ ଗେହ୍ଲା ମାମୁ ମୋର, ହାୟ ଗୋ ରସିଆ ଗୋ ମୋର, କେତେ ପଚାରୁଛ ତୁମେ ବାର ବାର ମା। ହେ ରଜିନ ବୋଲି ନାଁଟା ଯେ ମୋର, ହୟ ଗୋ ମାମୁ, ରଜିନ ବୋଲି ନାଁଟା ଯେ ମୋର। ହେ ରଜିନ ବୋଲି ନାଁଟା ଯେ ମୋର, ହୟ ଗୋ ମାମୁ, ରଜିନ ବୋଲି ନାଁଟା ଯେ ମୋର। ଏ ହେ! ଧୀରେ, ଧୀରେ। କାଁ ହଉଛ ଗୋ ଏଟା? ମିର୍ଚା ଲାଗିଛେ। ମିର୍ଚା ଲଗେଇଦେମି, ନାଇଁ ହେଲେ ବାଟି ବୁଟା ହେଲେ ଲଗେଇଦେମି। କାଁ ହେଲୁ ଯେ? ଚୁନା ହେଇଛେ ପରା ତମର ନନୀ ଯେ। ନାଇଁ ଗୋ, ଆମର୍ ନନୀର କଥା ତ କହି ନି ପାରୁ, କିନ୍ତୁ ତମରଟା ହେଇଥିବା କି ନାଇଁ ତ କହି ନି ପାରୁ। ନାଇଁ, ତମର ନନୀକେ ଯଦି ଚୁନା ହେଇଛେ, ମିର୍ଚା ବାଟିକେ ସୁସେଇ ଦେମି ଗା। ଏ ହେ! ଲହର ଲଗେଇ। ଧୀରେ, ଧୀରେ। ଯେ ମାମୁଁ ଘରେ କାଁ ଶାଗ ମାଖର ଗାସନ୍ ଜାନିଛ ତ? ମୋରଟା ମାଇସଣ ଗୁଡ଼। କାଁ? ମାଇସଣ ଗୁଡ଼। ବୋଲେ କାଣା ସେଟା? କାଁ ଶାଗ? ସେଟା କାଁ ବୋଇଲ? ମାଇସଣ ଗୁଡ଼। ମାଇସଣ ଗୁଡ଼। କାଣା ରେ? ମହିଷର ସ୍ୟାଣ୍ଡଲ ବୋଲେ। ମହିଷର ସ୍ୟାଣ୍ଡଲ ବୋଲେ ବୋଲଛେ। ମହିଷର ସ୍ୟାଣ୍ଡଲ। ହଏ ଗୋ। ଧୀରେ, ଧୀରେ। ହଁ, ହଁ। ଖୁସା ଦାରି ନେ। ହଏ ଗୋ, ଧୀରେ, ଧୀରେ। ତତେ ନୁ ଥିଲା ଗୋ ବାଣୀ। ହଏ ଗୋ। ଇ ଆମର ଜାମ ଛାପର ରଞ୍ଜନେ। କିଏ ଗୋ? କିଏ ଗୋ ବଲସି? ତତେ ନୁରବା ଲାଗି କେହି ନାଇଁ ନ, ରସାଲି। କେ ନାଇଁ ନ ବୋଲଛୁ? ରସାଲି ବୋଲେ ମୁଇଁ ନ। ତତେ ଖାଲି ଶାଲ ଉଢ଼େଇକି ନେମି ବୋଲଛେ, ଆ ଦେଖ। କେନ୍ତା ଶାଲ ଖାପି ହେଇଛେ ଦେଖୁଛେ, ବୁଆ ଦେ ଖାପି ହେଇଛେ। ବନେ ଛାଡ଼ିଦେଲେ ଗାଧୁଥିବା। ଆଁ? ବନେ ଛାଡ଼ିଦେଲେ ଗାଧୁଥିବା। ବୁଆ ଗୋ ଦେ ଖାପି ହେଇଛେ ବୁଆ। ମାମୁଁ ଗୋ, କାହିଁ ଜାଣିଛ ଗୋ ପିଲା? ତମ ନାଁ କହିଦେଲେ ମୋର ଠିକଣା କାଣା ଜାଣିଛ? ହଁ। ହେ ପୁଟୁକି ପାଲିନେ ଘର ପଶି ଗାଁରେ ଆମର, ପଶି ଗାଁରେ ଆମର। ହେ ଥାନା ତରଭା ଗୋ ମାମୁଁ, ଜିଲ୍ଲା ସୁବର୍ଣ୍ଣପୁର, ଜିଲ୍ଲା ସୁବର୍ଣ୍ଣପୁର। ମାମୁଁ ଗୋ, ପିଲା ଗୋ, ହେ ପୁଟୁକି ପାଲିନେ ଘର। କାଁ ବୋଲଛୁ ବେ? ମାମୁଁ ଜିଲ୍ଲା ସୁବର୍ଣ୍ଣପୁର, ଜିଲ୍ଲା ସୁବର୍ଣ୍ଣପୁର। ହାଗୋ ରସିଆ ଗୋ ମୋର, ହାଗୋ ଗେହ୍ଲା ମାମୁଁ ମୋର, ହାଗୋ ରସିଆ ଗୋ ମୋର, ହାଗୋ ଗେହ୍ଲା ମାମୁଁ ମୋର, ଏତେ ପଚାରୁଛ ତୁମେ ବାର ବାର ମା। ରସିଆ ଗୋ ମୋର, ହାଗୋ ଗେହ୍ଲା ମାମୁଁ ମୋର, ହାଗୋ ରସିଆ ଗୋ ମୋର, ହାଗୋ ଗେହ୍ଲା ମାମୁଁ ମୋର, ଏତେ ପଚାରୁଛ ତୁମେ ବାର ବାର। ହେ ରଜିନ ବୋଲି ନାଁଟା ଯେ ମୋର, ହଏ ଗୋ ପିଲା ରଜିନ ବୋଲି ନାଁଟା ଯେ ମୋର, ରଜିନ ବୋଲି ନାଁଟା ଯେ ମୋର, ହଏ ଗୋ ମାମୁଁ ରଜିନ ବୋଲି ନାଁଟା ଯେ ମୋର। ଝି ନନି ଲୋ, ପଛରେ ଦେଖ ତ ଲୋ ବନି, ମୋର୍ ନାଁ ହେଲା କିନି ବୋଲୁଛେ। ହେଲା କାଁ ଗୋ? ଇଟା ବି ହେବାଟା ହେଲା। ହଁ, ହଁ। ହେଲେ ଇଟା ମୋର ମନ ନାଇଁ। ତମର ମନ ନାଇଁ? ହଏ। ମନ। ମାର୍ କେନ୍ଟା ତମର ମନ ସେ ଗୋ? ଏ ମା, ଇନଟା। ଇନଟା ମନ। ହଁ, ହଁ। ସତେ ଗୋ ପିଲା। ହଏ, ହଏ। ବୋଲେ ହେଟା କହବାକେ ପଡ଼ବା। ହଏ। ମାମୁଁ ଗୋ। ହଁ, ହଁ। ହେନ୍ତା ଲାଗେ ମାମୁଁ, ମନ ଧ୍ୟାନ ଦେଇକରି ଶୁନୁ ତ। ପିଲା ଗୋ। ହଏ। ଆରେ କେଡ଼େ ସରଧା ମୋର ନାଁଟା ରାଧା ମା। ଆରେ କେଡ଼େ ସରଧା ମୋର ନାଁଟା ରାଧା। ମାମୁଁ ଗୋ, ନେଇ ଜାନି ବଏଲେ ଜାନ। ପିଲା ଗୋ ନେଇ ଜାନି ବଏଲେ ଯା। ଆର୍ ତେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ଆର୍ ତେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ଯେ ମାମୁଁ ଗୋ, ଆଗୋ ପିଲା, ଶୁଣୁଛ ତ? ଆରେ କେଡ଼େ ଶରଧା ମୋ ନାଁଟା ରାଧା, ମାମୁଁ ଗୋ ନେଇ ଜାନି ବଏଲେ ଯା, ପିଲା ଗୋ ନେଇ ଜାନି ବଏଲେ ଯା। ଆର୍ ତେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ତେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ଯେ ମାମୁଁ ଗୋ, ଆର୍ କେନ୍ତା ହେଇ ଜାନିଛ ଗୋ ପିଲା? ପିଲା ଗୋ, ଆଗୋ ପାତାଲେ ବାସୁକି ସୁବଲୟା ବୋଲି ଦୁହେ ଥିଲେ ରାଜା ରାଣୀ। ମାମୁଁ ଗୋ, ଦୁହେ ଥିଲେ ରାଜା ରାଣୀ। ଆର୍ ବଡ଼ଖା ନାନୀ ମୋର୍ ପ୍ରମିଳା, ତା ନାମ ନାଁଟା ଚନ୍ଦ୍ରସେଣୀ। ପାତାଲେ ବାସୁକି ସୁବଲୟା ବୋଲି ଦୁହେ ଥିଲେ ରାଜା ରାଣୀ। ମାମୁଁ ଗୋ, ଦୁହେ ଥିଲେ ରାଜା ରାଣୀ। ଆର୍ ବଡ଼ଖା ନାନୀ ମୋର୍ ପ୍ରମିଳା, ତା ନାମ ନାଁଟା ଚନ୍ଦ୍ରସେଣୀ। ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା। ଆଗୋ ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା। ହେ ଆମର୍ ବୁଡ଼ି ଗଲା ସନମାନ, ମାମୁଁ ଗୋ ବୁଡ଼ି ଗଲା ସନମାନ। ଆର୍ ତେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ତେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ସେ ପାତାଳପୁରରେ ବାସୁକି ଆର୍ ସୁବଲୟା ବୋଲି ଯୁଡ଼େ ରାଜା ରାଣୀ ଥିଲେ ଗୋ ମାମୁଁ। ତାଙ୍କର ଯୁଡ଼େ ଝିଅ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ କାଁ ଜାନିଛ? ଫେର୍ କେନ୍ତା? ଜଣେ କନ୍ୟା ହଉଛେ ପ୍ରମିଳା, ଆଉ ଜଣେ କନ୍ୟା ହଉଛେ ଚନ୍ଦ୍ରସେଣୀ। ଯେ ମାମୁଁ ଗୋ, ଦିନେ ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା ବୋଲି କରି, ପିଲା ଗୋ, ଆମର ଇଚ୍ଛା ନାଇଁ ଥାଇ କରି ବି ବିହା ହେବା ଲାଗି ଆମର ସମ୍ମାନ ସବୁ ମାଟି ମିଶିଗଲା ଗୋ ପିଲା। ତ ଏକଲା ମୁଇଁ ରହିନି, ତେଣୁକରି କାଁ ହେଲା ଜାନିଛ? କାଁ ହେଇଛେ? ପିଲା ଗୋ, ଆଗୋ ନାରଦ ମହର୍ଷି ଆଇଲେ, ମତେ ଦେଲେ ଗୁଟେ ଫୁଲର ହାର, ମାମୁଁ ଗୋ ଦେଲେ ଗୁଟେ ଫୁଲର ହାର। ଆର୍ ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥାତି ବାରମ୍ବାର। ଏ ନାରଦ ମହର୍ଷି ଆଇଲେ, ମତେ ଦେଲେ ଗୁଟେ ଫୁଲର ହାର, ମାମୁଁ ଗୋ ଦେଲେ ଗୁଟେ ଫୁଲର ହାର। ଆର୍ ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥାତି ବାରମ୍ବାର। ଆଗୋ ବୃକ୍ଷ ମୂଳେ ବସି ତପସ୍ୟା କରୁଥା, ଆଗୋ ବୃକ୍ଷ ମୂଳେ ବସି ତପସ୍ୟା କରୁଥା, ହେତି ଜପୁଥା ରାମ ନାଁ, ହେତି ଜପୁଥା ରାମ ନାଁ। ଆର୍ ତେତା ଯୁଗରେ ପାତାଳପୁରେ ମୋ ନାଁ ଦେଇଥିଲେ ରାମ। ଆର୍ ତେତା ଯୁଗରେ ପାତାଳପୁରେ ମୋ ନାଁ ଦେଇଥିଲେ ରାମ। ମାମୁଁ ଗୋ, ଦିନେ ନାରଦ ମହର୍ଷି ଆଇଲେ, କାଁ ବୋଲେ ଜାନିଛ? ମତେ ଗୁଟେ ଫୁଲର ହାର ଦେଲେ, ଆର୍ କାଁ ବୋଇଲେ ଗୋ ମାମୁଁ? କାଁ ବୋଇଲେ? ସେଇ ଫୁଲହାରକେ ଧରିକି ତୁମେ ଜପ କରୁଥ। ହଁ, ହଁ। ଦିନେ ରାମଚନ୍ଦ୍ର ତୁମର ପତି ହେବେ ବୋଲି କହିଥିଲେ, ଆର୍ ଗୋଟେ ବୃକ୍ଷ ମୂଳରେ ବସିକି ତାହାକୁ ତପସ୍ୟା କରୁଥ ବୋଲି କହୁଥିଲେ। ଆଚ୍ଛା, ଆଚ୍ଛା। ମାମୁଁ ଗୋ, ହଁ, ହଁ। ହେଲେ ଦିନେ କାଁ ହେଇଛେ ଜାଣିଛ? କାଁ ହେଇଛେ? ହେ ନନି, ଆରେ ରାମ ଲକ୍ଷ୍ମଣକେ ମାରମି ବୋଲି ମହିରାବଣ ଆନିଥିଲା। ମାମୁଁ ଗୋ, ମହିରାବଣ ଆନିଥିଲା। ଆର୍ ପତି ରୂପେ ଆଜି ପାଇମି ବୋଲି ମୁଇଁ ପିନ୍ଧୁଥିନି ବରଣମାଲା। ଏ ରାମ ଲକ୍ଷ୍ମଣକେ ମାରମି ବୋଲି ମହିରାବଣ ଆନିଥିଲା। ମାମୁଁ ଗୋ, ମହିରାବଣ ଆନିଥିଲା। ଆର୍ ପତି ରୂପେ ଆଜି ପାଇମି ବୋଲି ମୁଇଁ ପିନ୍ଧୁଥିନି ବରଣମାଲା। ଆର୍ କାଏଁ କରମି ମାମୁଁ ସେ ବରଣମାଲାକେ? ଆର୍ କାଏଁ କରମି ମାମୁଁ ସେ ବରଣମାଲାକେ? ଛିଡ଼େଇ ଦେଲା ହନୁମାନ, ପିଲା ଗୋ, ଛିଡ଼େଇ ଦେଲା ହନୁମାନ। ଆର୍ ତ୍ରେତା ଯୁଗରେ ପାତାଳ ପୁରେଇ ମୋ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳ ପୁରେଇ ମୋ ନାଁ ଦେଇଥିଲେ ରାମ। ନନି ଲୋ, ଦିନେ ରାମ ଲକ୍ଷ୍ମଣକୁ ମାରବାର ଲାଗି ସେଇ ମହିରାବଣ ହଁ, ହଁ। ପାତାଳପୁରକେ ନେଇକରି ଆଇଥିଲେ ଲୋ। ହଁ, ହଁ। ହେଲେ ମୁଇଁ ଯେହେତୁ ହେତେ ଯୁଗରୁ ତପସ୍ୟା କରୁଥିନି, ହଁ। ରାମକୁ ଦେଖିଲା ବେଲେ ମୁଇଁ ବରଣମାଲା ପିନ୍ଧବା ଲାଗି ଯେତେବେଳେ ଯାଉଥିନି, ହଁ। ସେ ସମୟରେ କାହିଁ ଜାଣିଛ? କାଁ? ସେ ହନୁମନ୍ତ ବୀର ସେଇ ବରଣମାଲାକେ ଛିଡ଼େଇ ଦେଲେ। ହଁ, ହଁ। ତେଣୁ କାଁ ହେଇଥିଲା ଜାଣିଛ ଲୋ ମନି? କାଁ ହେଇଛେ? ମାମୁଁ ଗୋ, ଆଗୋ ତେଣୁ ରାଗେ ହନୁମାନକେ ମାମୁଁ ଗୋ ଦେଇଥିନି ଅଭିଶାପ। ପିଲା ଗୋ, ଦେଇଥିନି ଅଭିଶାପ। ଆଗୋ ତେଣୁ ହନୁମାନକେ ରାଗେ ମାମୁଁ ଗୋ ମୁଁ ଅଭିଶାପ ଦେଇଥିଲି। ପିଲା ଗୋ, ଅଭିଶାପ ଦେଇଥିଲି। ହନୁ ବୋଇଲେ ମୁଇଁ ତ ନପୁଂସକ ହେଲେ ତୁଇ ମୋର ହେବୁ ଘରଣୀ। ଆର୍ ହନୁ ବୋଇଲେ ମୁଇଁ ତ ନପୁଂସକ ହେଲେ ତୁଇ ମୋର ହେବୁ ଘରଣୀ। ତେଣୁ ଦ୍ୱାପରରେ ରାଧା ହୁଅ ବୋଲି, ଆଗୋ ତେଣୁ ଦ୍ୱାପରରେ ରାଧା ହୁଅ ବୋଲି କହିଥିଲେ ମତେ ରାମ, ପିଲା ଗୋ, କହିଥିଲେ ମତେ ରାମ। ଆର୍ ତ୍ରେତା ଯୁଗରେ ପାତାଳ ପୁରେଇ ମୋ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳ ପୁରେଇ ମୋ ନାଁ ଦେଇଥିଲେ ରାମ। ମାମୁଁ ଗୋ, ଯେତେବେଲେ ସେ ହନୁମନ୍ତ ବୀର ମୋର ବରଣମାଲାକେ ଛିଡ଼େଇ ଦେଇଥିଲେ ଗୋ ପିଲା, ଆଚ୍ଛା। ତେଣୁକରି ସେ ବି ହନୁମାନଙ୍କୁ ଅଭିଶାପ ଦେଇଥିନି। କାଁ ବୋଲି ଅଭିଶାପ ଦେଇଥିନି ଜାଣିଛ? କାଁ ବୋଲି? ଯେହେତୁ ଆଜି ମୋର ବରଣମାଲାକେ ଛିଡ଼େଇଛ, ଯା ତୁମେ ନପୁଂସକ ହୁଅ ବୋଲି କହିଥିନି। ହେଲେ ହନୁମାନ କାଁ ବୋଲିଥିଲେ ଜାଣିଛ? ଯଦି ମୁଇଁ ନପୁଂସକ ହେମି, ତାହେଲେ ଦିନେ ତୁମେ ମୋର ଘରଣୀ ହେବାକେ ପଡ଼ବା ବୋଲିଥିନି। ମାମୁଁ ଗୋ। ବୋଲେ ଚନ୍ଦ୍ରସେନୀ ରୂପରେ ତମେ ହନୁମାନକେ ମାମୁଁ ଗୋ, ସେଇ ହନୁମନ୍ତ ଜନ୍ମ ହେଇଥିଲେ ଚନ୍ଦ୍ରସେନା ରୂପରେ, ଆର୍ ରାମଙ୍କର ଆଶୀର୍ବାଦ ଯୋଗୁଁ ମୁଇଁ ଜନ୍ମ ହେଇଥିଲି ରାଧା ରୂପରେ ଗୋ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି କାହିଁ ଜାଣିଛ? ପିଲା ଗୋ, ଆଗୋ ବାସୁକୀର ଝିଅ ମୋ ନା ଚନ୍ଦ୍ରସେନୀ, ଦ୍ୱାପରେ ରାଧିକା ହେଲି। ପିଲା ଗୋ, ଦ୍ୱାପରେ ରାଧିକା ହେଲି। ଆଗୋ ଦେଖ କୃତିବାସ ରାମାୟଣ ଗ୍ରନ୍ଥ ତମର ଆଗେ କହିଦେଲି। ଆଗୋ ବାସୁକୀର ଝିଅ ମୋ ନା ଚନ୍ଦ୍ରସେନୀ, ଦ୍ୱାପରେ ରାଧିକା ହେଲି। ମାମୁଁ ଗୋ, ଦ୍ୱାପରେ ରାଧିକା ହେଲି। ଆର୍ ଦେଖ କୃତିବାସ ରାମାୟଣ ଗ୍ରନ୍ଥ ତୁମର ଆଗେ କହିଦେଲି। ଆଗୋ ବିପିନ ବୋଲୁଛେ ଲଙ୍କା କାଣ୍ଡର କଥା, ବିପିନ ବୋଲୁଛେ ଲଙ୍କା କାଣ୍ଡର କଥା, କରିଥିବୁ ଟିକେ ଧ୍ୟାନ, ପିଲା ଗୋ, କରିଥିବ ଟିକେ ଧ୍ୟାନ। ଆର୍ ତ୍ରେତା ଯୁଗରେ ପାତାଳ ପୁରେଇ ମୋ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳ ପୁରେଇ ମୋ ନାଁ ଦେଇଥିଲେ ରାମ। ମାମୁକେ ପଚରେ ଦେଖ ଲୋ ବନି, ହେଲା କିନି ବୋଲୁଛେ। ହଏ ଗୋ ମାମୁ। ହେଲା କିନି ବୋଲୁଛୁ? ହେଲା କିନି ବୋଲୁଛ? ହଏ, ହଏ। ହେବାଟା ହେଇଛେ। ହେଲା ତ? ହଁ, ହଁ। ଯେ ମାମୁ ଗୋ, ଯଦି ହେଲା ବୋଲେ ଗୋ ପିଲା, ଜାନିଛ ତ ସମିଆ କେତେ ହେଇଗଲାନ, ହେଥିଲାଗି ଆମକୁ ଘାନି ଛାଡ଼ ଯେ ଆମେ ଯିମୁ ବୋଲୁଛୁ। ନେଇ ଛାଡ଼ମି। ନେଇ ଛାଡ଼ବାଟା ଛାଡ଼ତି। ଫେର୍ କାଁ ସେ ହଉଛେ? ହେଲେ କାଁ କରୁ ରେ ମା, ମୋରା ଗାଡ଼ି ମେ ସେଟା ନି ହେ। ଯେ ମାମୁ ଗୋ, ତମର ଗାଡ଼ିରେ କେତେବେଲେ ହେଲା ତେଲ୍ ଥିତା ଗୋ ପିଲା? ତମେ କାଣା କାଣା ଲାଜ ମାଗୁଛ ଗା କହ ତ? ହେଲା? ହଏ ଗୋ। ବର୍ଷା। କାଣା ଲାଜ ମାଗୁଛ? ଲାଜ ନାଇଁ ହେଲେ ଯାଇବି ନି। ହଁ ଯେ କାଣା ଦେଲେ ଯିବ କହ ନାଇଁ ଯେ? ମତେ ସେଟା ଟିକେ ଦରକାର। ସେଟା ବୋଇଲେ? ହେ ତମର ଆଚାର ଉଚୁରି। ଏ ମା, ଆଚାର ଦରକାର? ହଁ, ହଁ। ପିଲା ଗୋ, ଏଭେ ତ ଜାଣିଛ ଗଛେ ଆମ୍ ଫଲିଛେ ଆର୍ ତେତଲି ଯାଇଛେ। ଆର୍ ଏତେ ଜଲଦି ଆଚାର କେନେ ପାଇବ ଗୋ? ହେ ଗଛର ଆମ୍ ନାଇଁ ହେଲେ ବି ତାର ଠଡ଼କୁ ଟିକେ ଦରକାର, ଠଡ଼କା। ଗଲା ବର୍ଷଟା ସରି ଯାଇଛେ। ଆମର ଘରେ ସେ ଗଲା ବର୍ଷ ଠଡ଼କାଟା ଖାଲି ଅଛେ, ଟାକୁଟା। ଯେ ଶୁଖି ଯିବା ନ ଗୋ। କେଚରି ବୁଟ ଟିକେ ଟିକେ। ଟିକେ? ହଏ। ଯେ ଆମୁଲ ଲାଗବା ଭାଲ? ଆମୁଲ ବୋଲୁଛ, ଯାହା ହେବା କେଚରି ବୁଟ। ଲେଥାରେ ପକେଇଦେଲେ ଭଲ ଲାଗେ ଜାଣିଛ? ଲେଥାରେ। ମାମୁ ଗୋ, ପିଲା ଗୋ, ମହାଦେବକେ ପହେଲା ମୁଇଁ ମାଗସି। ତାରପରେ ମୁଇଁ ତତେ ବିଶ୍ୱାସ କରସି। ନାଇଁ ଭୁଲି ଯିବୁ ରେ ଧନ। ନାଇଁ ଭୁଲି ଯିବୁ ରେ ମୋ ଧନ। ହାତ ଲାଗି ଯିବା ଜୀବନ। ହାଇ ଦୁନିଆ ଜମାନା, ମାରୁଛନ୍ ମତେ ତାନା। ଆର୍ ଦୁଶ୍ମନ ସାଜୁଛନ୍, ତୋର୍ କୁଲେ ମୋର୍ ହେଉ ରେ ମରନ। ଆର୍ ତୋର୍ ବିନେ ଯିବା ଜୀବନ। ହେ ପାଗଳ ପ୍ରେମୀ, ମୁଇଁ ତୋର୍ ପାଗଳ ପ୍ରେମୀ। ତୋର୍ ଆଖିନେ ଇ ଦୁନିଆ ଛାଡ଼ି ଯିମି। ହେ ଧନ ଯିଏ ବିହା ହେବା ତତେ, ଆହା, ହେ ମୋର୍ ଆଖି ଦେଖୁଥିବା ତତେ, ହେ ମୋର୍ ଆଖି ତୁଇ ଲହଦି, କେବେ ନାଇଁ ପାରୁ ସୁଖେ ରହି, କାନ୍ଦି କାନ୍ଦି ହସୁଥିମି। ଆର୍ ମୁଇଁ ବି ହସୁଥିମି। ପ୍ରେମୀ, ମୁଇଁ ତ ପାଗଳ ପ୍ରେମୀ। ତୋର୍ ଆଖିନେ ଇ ଦୁନିଆ ଛାଡ଼ି ଯିମି। ମହାଦେବକେ ପହେଲା ମୁଇଁ ମାଗସି ଓ। ତାପରେ ମୁଇଁ ତତେ ବିଶ୍ୱାସ କରସି ଓ। କରସି, ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ଧନ, ତୋ ଲାଗି ଯିବା ଜୀବନ। ନାଇଁ ଭୁଲି ଯିବୁ ରେ ଧନ, ତୋ ଲାଗି ଯିବା ଜୀବନ। ଇ ଦୁନିଆ ଜମାନା, ମାରୁଛନ୍ ମତେ ତାନା, ଦୁଶ୍ମନ ସାଜୁଛନ୍। ତୋର୍ କୁଲେ ମୋର୍ ହେଉ ମରଣ, ତୋର୍ କୁଲେ ମୋର୍ ହେଉ ରେ ମରଣ, ତୋ ଲାଗି ଯିବା ଜୀବନ। ନାଇଁ ଭୁଲି ଯିବୁ ରେ ଧନ, ତୋ ଲାଗି ଯିବା ଜୀବନ। ଜନନୀ ଲୋ, କହ ଲୋ ମନେ, ଆମକୁ ନେଇ ଛାଡ଼ବେ ଲୋ। ଯାହା ହେଲା ହେଲା ନ। ଆର୍ ନେଇ ଛାଡ଼ ବୋଲିଛୁ। ନାଇଁ ଛାଡ଼ମି। ହଏ, ହଏ। ନାଇଁ, ଆଜି ଯାଇ ପାରିବି ନାହିଁ। ନାଇଁ ଯାଇପାର। ଏ ବହୁ। ସବୁ ସରିଲା ହେଟା। ନାଇଁ ନ, ଆର୍ ସରିଲା, ସରିଲା। ଯେ ମାମୁଁ ଗୋ, ପିଲା ଗୋ, ଆମକୁ ନେଇ ନି ଛାଡ଼ କାଁ? ସତେ ନି ଜାନି ଛାଡ଼। ଆମର ଘରକେ ଗଲେ କେତେ କାମ ଅଛେ ଜାନିଛ? ଆଗୋ, କେତେ ରନ୍ଧା ବଢ଼ା କାମ ଅଛେ ତାଲି। ଆଗୋ, ମୁଇଁ ସୁଇମି ଆର୍ ଫେର୍ ମହୁଲ ବେଟି ଗଲେ ଯାଇକରି। ମହୁଲ? ହଏ। ଆମର ଏରିଆରେ ନାଇଁ ରେ ମା। ଏରିଆ ମହୁଲ ବେଟା ନାଇଁ? ନାଇଁ। କେନେ ରେ? ପିଲା ଗୋ। ନା, ନା, ଲଟା ଖେତି ଯିବୁ। ଯେ ମାମୁଁ ଗୋ, କାଁ କରମୁ ଜାନିଛ? ହୋ, ଟୁପୁରେ ଟାପୁର ଲୋ ବନି ଟୁପୁରେ ଟାପୁର। ଧୀରେ ଧୀରେ। ଟୁପୁରେ ଟାପୁର ଲୋ ବନି ଟୁପୁରେ ଟାପୁର। ଦିନେ ଦିନେ। ଆରେ ଟୁପୁର ଟାପୁର ମେଘ ବରସିଲା, କରିଡି ମାଏଲା ଗଜା ଲୋ, ବାଉଁଶ ମାଏଲା ଗଜା। ଆରେ ଯାଉଛି ମାଲ ଲୋ ଗେଲେଇ ରାନୀ, ଆସୁଥିବେ ତୁମ ଦାଦା, ମୋ ବନି ଲୋ, ବନି ଲୋ। ଧୀରେ ଧୀରେ। ନନି ଲୋ, କାଁ କର୍ମା ଜାନିଛ? ଆର୍ ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ମୋର୍ ବନି ଲୋ ବନି, ସଜବାଜ କର୍ମା ରନ୍ଧା ଖଞ୍ଜା। ସତେ? ହଏ ଲୋ, ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ମୋର୍ ବନି ଲୋ ବନି, ସଜବାଜ କର୍ମା ରନ୍ଧା ଖଞ୍ଜା। ମାମୁଁ ଗୋ, ପିଲା ଗୋ, ହୋ, ଟୁପୁର ଟାପୁର ଲୋ ବନି ଟୁପୁର ଟାପୁର। ହେ ଟୁପୁର ଟାପୁର ଲୋ ବନି ଟୁପୁର ଟାପୁର। ହେ ଟୁପୁର ଟାପୁର ମେଘ ବରସିଲା, କରିଡି ମାଇଲା ଗଜା ଲୋ, ବାଉଁଶ ମାଇଲା ଗଜା। ହେ ଟୁପୁର ଟାପୁର ମେଘ ବରସିଲା, କରିଡି ମାଇଲା ଗଜା ଲୋ, ବାଉଁଶ ମାଇଲା ଗଜା। ଯାଉଛି ମାଲ ଲୋ ଗେଲେଇ ବନି, ଆସୁଥିବେ ତୁମ ଦାଦା, ଆମର ବନି ଲୋ, ବନି ଲୋ। ହେ ନନି, ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ବନି ଲୋ ବନି, ସଜବାଜ କର୍ମା ରନ୍ଧା ଖଞ୍ଜା। ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ମୋର୍ ବନି ଲୋ ବନି, ସଜବାଜ କର୍ମା ରନ୍ଧା ଖଞ୍ଜା। ରାନ୍ଧମୁ ଜାନୁଛ ଗୋ ପିଲା? କାତୁନ ବୋଲୁଛ? ଆଗୋ ଭେଡ଼ି କରଡ଼ିନ ମାଖନ ଫାଲେ, ନଖ ପତରିଆ ଝୁଲ ଲୋ ବନି, ନଖ ପତରିଆ ଝୁଲ ବନି ଲୋ। ଆର୍ ମୁନଗା ଶାଗେ ବରି ପକେଇ କରି ଖଟି ଦେମା ଲୋ ଚାଲ। ଭେଡ଼ି କରଡ଼ିନ ମାଖନ ଫାଲେ, ନଖ ପତରିଆ ଝୁଲ ଲୋ ବନି, ନଖ ପତରିଆ ଝୁଲ ବନି ଲୋ। ଆର୍ ମୁନଗା ଶାଗେ ବରି ପକେଇ କରି ଖଟି ଦେମା ଲୋ ଚାଲ। ଆରେ ଉଷୁମ ପଖାଲେ ଦହି ପକାଲେ ଲାଗ୍ସି କେଡ଼େ ମଜା ଆମର୍ ବନି ଲୋ, ବନି ଲୋ। ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ବନି ଲୋ, ବନି, ସଜବାଜ କର୍ମା ରନ୍ଧା ଖଞ୍ଜା। ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ମୋର୍ ବନି ଲୋ, ବନି, ସଜବାଜ କର୍ମା ରନ୍ଧା ଖଞ୍ଜା। ନନି ଲୋ, ସାଡ଼େ ଘରେ କେତେ କାମ ଜାଣିଛ। ହେଲେ ମାମୁଁ ଘରକେ ଗୁଟି ଗୁହାରି କରବ ନ ବନି। ହେଲେ ଆମରଟା କାଜେ କାଁ ହେଲା ଯେ ବିଲକୁଲ ବି ନାଇଁ ଶୁନବା ମାମୁଁ ଘର, ଜାଣିଛ। ଆମର କଥା ବି ନାଇଁ ମାନବା। ଯେ ମାମୁଁ ଗୋ, ପିଲା ଗୋ, କାଁ ହେଲା ନାଇଁ ବୋଲୁଛ? ହେ ଚାହା ପିତ କଲେ କଲେ ହେଲେ ପିଅ, କେତେଲେ ଜିଭ୍ ଜୁବା ଖଲି ଗଲେ ନାଇଁ କେଁ? ସକାଲେ ଆର୍ ଖାବାର ମଜା ନି ପନ। ଏ ମା, ହେନ୍ତା କର, ଚାହା ପିଇ ପିଇ, ଚାହା ପିଇ ପିଇ, ପେଟ୍ ଗରମ ହେବା। ଯେ ମାମୁଁ ଗୋ, ପିଲା ଗୋ, ଜାଣିଛ, ଯେହେତୁ ଗୁଟେ ମନୁଷ୍ ଜୀବନ ପାଇଛ ବୋଲିକରି ହେଥିଲାଗି ଆମକୁ ଟିକେ ସାହାଯ୍ୟ କରବ କାଁ ବୋଲି କହୁଛୁ। ନା ହେଲେ କିଏ କାହାକେ ପଚରଉଛେ ଗୋ ପିଲା, ଚିହ୍ନା ଜଣାର ବୋଲିକରି କୁହା ହଉଛେ। ମୁଇଁ ମାଝି ମାନକୁ କେଭେ ନି କରେ। ଜୁହାର ମା, ତାକୁ ସାହାଯ୍ୟ କରବ। ଯେ ମାମୁଁ ଗୋ, କାଁ ହେଲା ଗୋ ପିଲା? ମନୁଷର ହିତ ଲାଗି କହୁଛୁ। ଯେହେତୁ ଗୁଟେ ଜାଣିଛ କାନ୍ତେ କଥାଟେ ଅଛେ। ମାମୁଁ ଗୋ, କୋଟି ଜନ୍ମର ପୁଣ୍ୟ ବଲେ ମାନବ ଜନ୍ମ ଭବ ତଲେ। ଯେହେତୁ ଗୁଟେ ହେଡ଼େ ଦୁର୍ଲଭ ଜନ୍ମ ପାଇଛ, ତାହେଲେ ଲୋକକେ ସାହାଯ୍ୟ କରବ, କାହାକେ କିଛି ଦାନ କରବ ବୋଲେ ପୁଣ୍ୟ ଅର୍ଜନ କରବ ଗୋ ପିଲା, ଆର୍ ସ୍ୱର୍ଗେ ବାସ କରବ। ଲୋକ ମନୁଷ ମାନକୁ ସାହାଯ୍ୟ କରବ ବୋଲେ କରମି, ଆରେ ମାଝି ମାନକୁ କରବ ବୋଲେ ନାଇଁ କରେ ରେ ବୁଆ। ଯେ ମାମୁଁ ଗୋ, ଇଟା ନମ୍ବର ଦିନ ବୋଲି ଭାବୁଛ କାଁ? ଇଟା ନମ୍ବର ଦିନ ବୋଲି ଭାବୁଛ? ଇଟା ନମ୍ବର ଦିନ ବୋଲି ମୁଇଁ ବି ନି ଭାବା। ଯେ ମାମୁଁ ଗୋ, ପିଲା ଗୋ, କାହାଥି ଜାଣିଛ? ମନୁଷ୍ୟର ଜୀବନ ଆଜି ଅଛେ, କାଲକେ ନାଇଁ ଗୋ ପିଲା। ଆର୍ କାଁଥି ଲାଗି ହେ ଗର୍ବ କହ ତ? ମାମୁଁ ଗୋ, ହାଁ ସମିଆ ତ ସରି ଯିବାରେ ହେ। ଆର୍ ଧୀରେ ଧୀରେ ଆର୍ ମନୁ ଜୀବନ ପାଇଛୁ ମନରେ ହେ। ଆର୍ ଥରେ ଥରେ ଆର୍ ମୋର୍ ମୋର୍ ବୋଲି କରୁଛୁ ଆଶା, ଆର୍ ଛୁଚାଟାକେ ମନେ ଧରିଛୁ ଖୁସା, ଆର୍ କେହି ନୁହେଁ କାହାର ମାୟା ସଂସାରେ। ଆର୍ ଥରେ ଥରେ। ଯେ ମାମୁଁ ଗୋ, ପିଲା ଗୋ, ଇଟା ହଉଛେ ଗୁଟେ ମାୟା ସଂସାର। ଆର୍ ଇ ଜାଗାରେ ଆମେ ଅଭିନୟ କରୁଛୁଁ। ଯେତେବେଲେ ଆମର ଅଭିନୟ ସରିଯିବା ଗୋ ପିଲା, ନିହାତି ଭାବେ ଇ ମଞ୍ଚକେ ଛାଡ଼ିକରି ଯିବାକେ ପଡ଼ବା। ଆର୍ ଯେତେ ଆମେ ଭାବୁଛୁଁ, ହେଟା ମୋର୍ ଘର ଦ୍ୱାର, ହେଟା ମୋର୍ ସମ୍ପତ୍ତି ବାଡ଼ି, ହେଟା ମୋର୍ ପରିବାର ବୋଲୁଛୁଁ, ହେଟା କିହେ କାହାର ଲାଗି ନାଇଁ ସେ ଗୋ ପିଲା। ଆଇଲା ବେଲେ ଯେହେତୁ ଏକଲା ଆଇଛୁ, ଗଲା ବେଲେ ବି ହେନ୍ତା ଏକଲା ନ ଯିମା। ମରିଗନି ବୁଆ, ମୁଇଁ ଯେ ମୋର୍ କନିଆକେ ଧରିକିରି ଯିମି ବୁଲଛେ। ସତେ, ହେଟା ଭୁଲି ଯ। ମାମୁଁ ଗୋ, ପିଲା ଗୋ, ଆର୍ ସମିଆ ତ ସରି ଯିବାରେ ହେ। ଆର୍ ଧୀରେ ଧୀରେ ଆର୍ ମନୁ ଜୀବନ ପାଇଛୁ ମନରେ। ମାମୁଁ ଗୋ, ଆର୍ କେନ୍ତା ହେ ଜାନିଛ? ଆଗୋ ମିଛ ମାୟାର ଜାଲେ ପଡ଼ି ସବୁକେ ଗଲୁ ତୁଇ ଭୁଲି। ଆର୍ ମୋନୁ ଜୀବନ ପାନିର ଫୁଟକା, ଥରେକେ ଯିବୁ ରେ ଢଲି। ମିଛ ମାୟା ଜାଲେ ପଡ଼ି ସବୁକେ ଗଲୁ ତୁଇ ଭୁଲି। ଆର୍ ମୋନୁ ଜୀବନ ପାନି ଫୁଟକା, ଥରେକେ ଯିବୁ ରେ ଢଲି। ମୋର୍ ମୋର୍ ବୋଲି କରୁଛୁ ଆଶା, ଛୁଚାଟାକେ ମନେ ଧରିଛୁ ଘୁଷ। ମୋର୍ ମୋର୍ ବୋଲି କରୁଛୁ ଆଶା, ଛୁଚାଟାକେ ମନେ ଧରିଛୁ ଘୁଷ। କେହି ନୁହେଁ କାହା ମାୟା ସଂସାରେ। ଥରେ ଥରେ ଆର୍ ସମିଆ ତ ସରି ଯିବାରେ ହେ, ଧୀରେ ଧୀରେ। ଯେ ମାମୁଁ ଗୋ, ପିଲା ଗୋ, ହେନ୍ତା ହେଲେ ଆମେ ଯିମୁ ନ ଗୋ ପିଲା, ମୋର୍ ସମିଆ ହେଇଗଲାନ। ତମେ ତ ନାଇଁ ଛାଡ଼ ବୋଲେ ନାଇଁ ଛାଡୁଛ, ଆରୁ କାଁ କରମୁ ଗୋ? ଓଏ! ପିଲା ଗୋ। ହଁ, ହଁ। ଆରେ ହଏ ଗୋ, ହଏ ଗୋ ମୋ ଢୁଲିଆ ମାମୁଁ। ନି ଛାଡ଼ ଗୋ, ଆମେ ଘରକେ ଯିମୁ। ଗଲେ ଶୁଇବୁ, ଗଲେ ଶୁଇବୁ। ଆର୍ ହେଇଛେ ଅନ୍ଧାର, ଲାଗୁଛେ ଗୋ ଡର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଗୋ ଡର। ଆର୍ କେନ୍ତା କରି ଆମେ ଏକେଲା ଯିମୁ? ଏ ମା, ଅନ୍ଧାରେ ନାଇଁ ଯା ବୋଲତ। ଆରେ ହଏ ଗୋ, ହଏ ଗୋ ମୋ ଢୁଲିଆ ମାମୁଁ। ନେଇ ଛାଡ଼ ଗୋ ପିଲା, ଘରକେ ଯିମୁ। ବୁଝିଗଲ? ହଏ ଗୋ, ହଏ ଗୋ ମୋ ଢୁଲିଆ ମାମୁଁ। ନେଇ ଛାଡ଼ ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ ମୋ ଢୁଲିଆ ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ଆମେ ଏକେଲା ଯିମୁ? ହଏ ଗୋ, ହଏ ଗୋ ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଯେ ମାମୁଁ ଗୋ, କେନ୍ କଥାକେ ଡର ଲାଗ୍ସି ଜାନଛ ଗୋ ପିଲା? ହେ ଘରେ ମୋର ନାହିଁ ପତି ଗୋ, ଗୋସାକେ ଯାଇଛନ୍ତି ମାମୁଁ ଗୋ। ଲାଗୁଅଛେ ବଡ଼ା ଡର ଗୋ ମାମୁଁ ଗୋ, ଲାଗୁଅଛେ ବଡ଼ା ଡର। ଘରେ ଆମର ଜାନିଗଲେ, ନନ୍ଦ ଆମର କହିଦେଲେ ପିଲା ଗୋ। କେଲୁ ପାହାର, ମୋର ମାମୁଁ ଗୋ, ବେବେ କାଁ କେଲୁ ପାହାର। କଥା ମାନି ଯଦି ଛାଡ଼ି ଯିବୁ ମାମୁଁ, କଥା ମାନି ଯଦି ଛାଡ଼ି ଯିବୁ ମାମୁଁ, ଦହି ମହି କରି ଗୋ ପେଟେ ଖୁଆମୁ। ହଏ ଗୋ, ହଏ ଗୋ, ମାଟୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଏ ହଏ ଗୋ, ହଏ ଗୋ, ମାଟୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ।